ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ଆମେ ସମସ୍ତେ ଭଲ୍ ଅଛୁଁ, ମୁଇଁ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଏଇଟା ପୁରା ଭିଲେଜ୍ ଲାଇଫ୍ ଏ, ଆପଣମାନେ ଷ୍ଟାର୍ଟିଂରୁ ଦେଖିକିରି ଜାନିପାରୁଥିବେ। ତ ଗାଁ ଗହଳିରେ କାଣା କେନ୍ତା ହେସି, ଆପଣମାନକେ ସେଟା ସେୟାର କରବାର୍ ଲାଗି ସବୁ ଭିଡ଼ିଓ ଗୁରା ଯାଉଛେ। ତ ସକାଲର ନାସ୍ତା କାଣା ହେଇଛେ ଦେଖୁନ୍। ଜଙ୍ଗଲ ଥି। ଆମର୍ ନବୀନ ସରକାର ବିନ୍ଦାସ ବୁଲୁଛନ୍। ନିଆସି ଆଇଛେ ଦେଖ। ଆମର୍ ଗାଁରେ ନୂଆଖାଇ ଲାଗି ନା ଏନ୍ତା ତସଲା ତସଲା କପଡ଼ା ଧୁଇବାର୍ ଲାଗି ନେସନ୍ ଦେଖୁନ୍। ଆଉ ଏଇଟା ଦେଖୁନ୍, କେନ୍ତା ଧାନ୍ ପଲ୍ହା ବୁହିକରି ନଉଛନ୍। କୁକୁରା ବି ଅଛେ ଯେ ପାଖେ ଆୱାଜ୍ ଦଉଛେ। ତ ଆମର୍ ପୁରା ଭିଲେଜ୍ ଲାଇଫ୍ ପୁରା ଦେଶୀ ଏ। ତ ଆମର୍ ଗାଁଟା ତ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ଏ, ପାଲିଡିହି କହିକରି। ତ ସଭେ ତ ନି ଜାନି ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ଗୁଟେ ପାଲିଡିହି ଅଛେ କହିକରି। ତ ପାଲିଡିହିରେ ଲୋକମାନେ କେନ୍ତା ଜୀବନଯାପନ କରୁଛନ୍, ବସବାସ କରୁଛନ୍, ମାନେ ଆମର୍ ଗାଁଟା ନା ମୁଇଁ ବାର ବାର କହେସିଁ କେନ୍ତା ଯେ, ଦୁଇଟା ନଦୀର ମଝିଥି ଅଛେ ଆମର୍ ଗାଁଟା। ପ୍ରାୟ ଚାଷୀ ଲୋକ୍ ରହେସନ୍। ଆପଣମାନକେ ସେୟାର ବି କରିଛେଁ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ମାନକେ ଦେଖିପାରବେ। ଚାଷୀ ଲୋକ୍ ବି ଅଛନ୍ ଆଉ କେନ୍ତା କେନ୍ତା ଚାଷ୍ କରିଥିସନ୍ ଯେ, ତ ସେମାନେ ଚାଷ୍ ନି କଲେ ଆମେ କାଣା ଖାଏମା କହୁଁ? ତ ହେଥିର୍ ଲାଗି ଚାଷୀମାନଙ୍କର୍ ଲାଗି ଗୁଟେ ଗୁଟେ ଲାଇକ୍ କରିଦେବେ। ଆଉ ଆଜକାଲ୍ ତ ମାନେ ହିରୋ ହିରୋଇନ୍ ଆଉ ଡିଜାଇନର୍ ପିଲା ଟୁକେଲ୍ ମାନକେ ବେଶୀ କରି ଲାଇକ୍ କରସନ୍। ଏନ୍ତା ଗାଁ ଗହଲିର ଭିଡ଼ିଓ କେହି ପସନ୍ଦ ନି କରନ୍। ଫିର୍ ବି କିନି ମୁଇଁ ଭାବଲି କି ଆମର୍ ଗାଁଟା କିନି ବହୁତ ତଲେ ରହିଯାଇଛେ, ତ ଲୋକମାନେ ଚିହ୍ନବେ ଜାନବେ କହିକିରି ଭିଡ଼ିଓ ଗୁରା ବି ସେୟାର କରା ହଉଛେ। ଦେଖୁନ୍, ଭିଲେଜ୍ ଲାଇଫ୍। ମୁଇଁ କିନି ଲଟା ସଫା କରୁଥିଲି, ଆମର୍ ଦୁଆରଟା ଲଟା ଭରି ଯାଇଥିଲା। ଗୁଟେ ବାବୁକେ କହିଥିଲି, ସାଙ୍ଗେ ମୁଇଁ ବି କରି ଲାଗୁଥିଲି। ତ ଦୁକାନ ଦେଖି ଦେଖି ମୁଇଁ ବି ରନ୍ଧାବଢ଼ା କରୁଥିଲି, ଦୁକାନ ବି ଦେଖୁଥିଲି, ଲଟା ସଫା ବି କରୁଥିଲୁ। ଭାତ ବଢ଼ିଗଲା। ଆମର୍ ଗାଁ ଥି ହେନ୍ତା ଅଛି, ଦେଖୁନ୍, ଭାର୍ ଥି ପାଏନ୍ ନଉଛନ୍। ଇଆଡ଼େ ଫେର୍ ଆମର୍ ବାବୁ ସ୍କୁଲ ରେଡ଼ି ହେଇଗଲାନ ଯିବାର୍ ଲାଗି। ମୋର୍ ବାପାକେ ଏଟା ବାଡ଼ୁନ୍‌କେ ବାନ୍ଧି କହିଥିଲି। ଦେଖୁନ୍, ଆଉ ନୂଆଖାଇରେ ନୂଆ ଝାଡ଼ୁ ଥି ଝାଡ଼ୁ କରସନ୍ ପରେ ଘରକେ। ଆଉ ଏଟା ଦୁକାନର ସାମାନ, ଦୁକାନ ବାଲା ଆଇନ୍ ଦେସନ୍, ଏନ୍ତା ଦୁକାନକେ ଦୁକାନ ଆନସନ୍ ସାମାନ। ତ ଦେଖୁନ୍, ଯିବାର୍ ଲାଗି ବି ଯିବାର୍‌କେ ପଡ଼୍ସି, ଲେକିନ୍ କିନି କିଛି ସାମାନ ଆନି ଫେର୍ ଦେସନ୍। ଗାଁରେ କିଛି ସୁବିଧା ବି ଅଛେ, କିଛି ଅସୁବିଧା ବି ଅଛେ। ଦେଖୁନ୍, ଏଟା କର୍ଲା ଆଉ ଝୁନଗା ଆନିଥିଲି, ସେ ବାବୁ ଯେନ୍ ଲଟା ଘିଚୁଛେ ତାଙ୍କର୍ ଘରୁ ଆନିଥିଲୁ। ପଏସା ପତର୍ ବି ହେନ୍ତା ନି ଲାଗେନ ବେଶୀ। ଇଆଡ଼େ ଦେଖୁନ୍, ଭଜା ବସା ବି, ଇଆଡ଼େ ଭାତ୍ ବି ହଉଛେ, ରନ୍ଧା ବଢ଼ା ବି କରୁଥିଲି। ଆଉ ସେ ବାବୁଟା ଲଟା ସଫା କରି ଲାଗୁଥିଲା ବେଲେ ମୁଇଁ ବି ତାର୍ ସାଙ୍ଗେ କରି ଲାଗୁଥିଲି। ତ ଏକ୍ଲା ଜଣେ କଲେ ବୋର୍ ହେଇଯିବା, କେତେ କରବା କହିକିରି ମୁଇଁ ବି ହେଲ୍ପ କରସି। ମୋର୍ ଶାଶ୍ ଘରେ ବି ମୁଇଁ ହେଇଟା କରୁଥିଲି, ଲେକିନ୍ ମତେ ହେଲ୍ପ କରବାର୍ ଲାଗି କେହି ନି ଥିଲେ, ଏକ୍ଲା ସବୁ କରି ପକଉଥିଲି। ଆଉ ଇଟା ଯେତେବେଲେ ନିଜେ ବି ଟିକେ ଏଖେନ୍ କରବାର୍‌କେ ଆଉ ଇଚ୍ଛା ନି ଲାଗବାର୍ କି ଏକ୍ଲା ଟିକେ ବୋର୍ ଲାଗୁଥିସି, ତ ହେଟା ସେ ବାବୁକେ ବି କରି କହେଲି। ଆଉ କାଁଜେ କି ମୁଇଁ ଦୁକାନ୍ ଲାଗି କିଛି ଟିକେ କରି ନି ପାରେ, ସିଆଡ଼େ ଲଟା ସଫା କରବାର୍ କି ଇଆଡ଼େ ଦୁକାନ୍ ଦେଇ କହିଦେସନ୍, ମତେ ପ୍ରୋବ୍ଲେମ୍ ହେଇଯିସି। ତ ହେଥିର୍ଲାଗି ବୋଲିକିରି, ଆଉ ଥଣ୍ଡା ଜର୍ ବି ଟିକେ ଟିକେ ହେଇଥିଲା କିନି ବେଲେ ମନ୍ ନି ଲାଗୁଥିଲା ନ କାମ୍ କରବାର୍ ଲାଗି। ଲେକିନ୍ ସେ ବାବୁ ସାଙ୍ଗେ କରଲା ବେଲେ ଟିକେ କରି ଲାଗଲି। ଇଆଡ଼େ ଫେର୍ ରାନ୍ଧୁଛେଁ ଫେର୍। ଦେଖୁନ୍, କର୍ଲା ଆଉ ଝୁନଗା ଭଜା। ସେମାନେ ବାବୁ ଘରେ ଜଗେଇଥିଲେ, ତାର୍ ମା'କେ, ତାର୍ ମା ବାପାକେ ଦାଦା ବହୁ କହେସିଁ, ତ ସେମାନେ ତାଙ୍କର୍ ଘର୍ ଯାଇଥିଲେ, ତ ଦେଇଥିଲେ ସେମାନେ। ତ ଏଇଟା ଦେଖୁନ୍, ଲଟା ସଫା କରି ସାରିଦେଲୁଁ ଦୁଆର୍‌କେ। ଏଖେନ୍ ନୂଆଖାଇ ଆଉଛେ, ନୂଆଖାଇରେ ସମସ୍ତେ ଘର୍ ଘୁରା ସଫା ସଫି କରୁଛନ୍, ମାଏଟ୍ ଛବା ଛୁବି। ଦେଖୁନ୍, ଛାଞ୍ଚି ପକାଲାନ, ସେ ବାବୁ ଛାଞ୍ଚି ଦେଇଛେ। ମୋର୍ ଭିଡ଼ିଓ ନି କରବୁ ଗୋ ଝିଅ କହେଲା ବେଲେ କିନି, ହେନ୍ତା ନି ଦେଖାବାର୍ ତାର୍ ଭିଡ଼ିଓଟା। ଆଉ ଇଆଡ଼େ ଫେର୍ କିନି ତୁନ୍ ଘାଣ୍ଟି ପକଉଛେଁ ମଝି ମଝିରେ, କର୍ଲା ଆଉ ଝୁନଗା ଭଜା କରିଦେଇଛେଁ। ପ୍ରାୟ ମୋର୍ ବାପାର୍ ଲାଗି ମୁଇଁ ଖାନା ବନାବାର୍ ଲାଗି ଚେଷ୍ଟା କରସିଁ, କାଏଁଯେ କି ସୁଗର୍ ଅଛେ କିନି, ମୋର୍ ବାପାକେ ଟିକେ ସୁଗର୍ ଅଛେ ବେଲେ ହେଥିର୍ଲାଗି ତାଙ୍କର୍ ହିସାବରେ ମୁଇଁ ଖାନା ବନାସି। ବେଶୀ ତେଲ୍ ମସଲାର ଖାନା ନି ବନେ, ଆଉ ବେଶୀ ମିଠା ଜିନିଷ୍‌ର ବି ନି ବନେ। ଆଉ ଯେନ୍ତା କି କର୍ଲା, ଝୁନଗା, ପୁଟଲ୍, ଏନ୍ତା ଖାଏବାର୍ ଜିନିଷ୍ ଗୁରା ବନାସି, ଦାଇଲ୍ ଟିକେ, ଭାତ୍ ଟିକେ ବନାସି ନର୍ମାଲି। ଆଉ ବେଶୀ ଆଇଁଷ ବି ନି କରୁ। ଶିକାର୍ ମାଛ୍ ଅଣ୍ଡା କରି ବେଶୀ କରି ନି ହୁଏନ। ଦେହ ବି ଖରାପ୍ ହେସି, ମୋର୍ ବି ପ୍ରୋବ୍ଲେମ୍ ଅଛେ। ଆମର୍ ବାବୁ ବି ଟିକେ ଏତେ ପସନ୍ଦ ନି କରେ, ତାକେ ସ୍କୁଲ୍ ନେ ଦେସନ୍, ବାକି ସେ କେଭେ କେଭେ ଖାଏବାର୍ କେ ବି ଇଚ୍ଛା ନି କରେ। ଆଉ ଏଥିର୍ଲାଗି ନର୍ମାଲି ଟିକେ ସାଦା। ଆମର୍ ଗାଁ ମାନକେ, ଆମର୍ ଗାଁ ଥି ଏନ୍ତା ଦେଖୁନ୍ ସୁବିଧା ବି ଅଛେ, କିଛି କିଛି ଅସୁବିଧା ବି ଅଛେ, ଯେନ୍ତା କି ହସ୍ପିଟାଲ୍ ଯିବାର୍ ଲାଗି ଅସୁବିଧା, ଦୁରିଆ ଅଛେ ସୁନ୍ଦରଗଡ଼, 30 କିଲୋମିଟର୍ ଅଛେ। ଆଉ ଏନ୍ତା କମାଣ୍ଡର ବି ଯା ଆସ୍ କରସି, କମାଣ୍ଡରଟା ଡେଲି ସୁନ୍ଦରଗଡ଼ ଯିସି ଆଏସି। ତ ଇଆଡ଼େ ଦେଖୁନ୍, ମୁଇଁ ଲଟା ବି ସଫା କରି ପକାଲିନ। ସେ ବାବୁଟା ଛାଞ୍ଚି ଦେଲା ବେଲେ ମୁଇଁ ଇଟା ଲଟାକେ ଝାରିକିରି ସଫା କରି ପକାଲିନ। ଭିଲେଜ୍ ଲାଇଫ୍ଟା ଆମର୍ ଏନ୍ତା ହିଁ କଟିଯିସି ଗାଁରେ। ତ ଆମର୍ ସିନ୍ଟା ବି କେନ୍ତା ଲାଗୁଛେ ଦେଖୁନ୍, ବଜରଙ୍ଗ ବଲି ଅଛନ୍ ସାମ୍ନାରେ, ଉଠୁନ୍ କି ଦେଖସି, ମତେ ଭଲ୍ ଲାଗ୍ସି। ପହେଲେ ଭଗବାନଙ୍କର୍ ମୁହୁଁକେ ଦେଖସି, ତାରପରେ ଯାଇକିରି ମୋର୍ ବାକି କାମ୍। ଲଟା ପକେଇ ସାରଲି, ତାରପରେ ଇଟା ନା ମୁଇଁ ପାଏନ୍ ଭରିଛେଁ ଗାଧବାର୍ ଲାଗି। ଗାଧି ବୁଡ଼ି ସାରିକିରି ଇଟା ଫେର୍ ଖାଇ ପକାଲିନ ଖାନା, କର୍ଲା ଭଜା, ଦାଏଲ୍, ଭାତ୍। ତ ଇଆଡ଼େ ଫେର୍ ସେନୁ ବାଦାମ୍ ଭାଜିଛେଁ। 1-2 ବଜେ, ଆମର୍ ତ 11 ବଜେ ଖାନା ହେଇଯିସି, ବେଲେ ଇଟା 1-2 ବଜେ ନାସ୍ତା କରସୁଁ କହୁଁ ତ। ବାଦାମ୍ ଭଜାଟା ଟିକେ 4 ବଜିଆ ଖାଇବାର୍କେ ଭଲ୍ ଲାଗ୍ସି, ଟିକେ ବ୍ଲାକ୍ ସଲ୍ଟ, ଯେନ୍ କଲା ନୁନ୍ ଥି, ଷଣ୍ଢ ନୁନ୍ ଥି। ଆଉ ତାରପରେ ଏଇଟା ଫେର୍ ମୁଇଁ ଖାଇ ପିଇ ସାରିକିରି ନା ଝାଡ଼ୁ କରିଦେଲି। ବାସନ୍ ମାଜବାର୍ ଅଛେ, ଲେକିନ୍ ସିଲାବାର୍ ଫେର୍ ଅଛେ କପଡ଼ା, ହେଥିଲାଗି ପଛେ ଟିକେ ବାସନ୍ ମାଜବି କହେଲି। ଆଉ ନା ବାସନ୍ ବର୍ତନ୍ ବି ସଙ୍କ୍ଲି ପକେଇଥିଲି ନ, ପଛେ ଟିକେ ମାଜବି କହିକିରି। ମୋର୍ ମୋବାଇଲଟା ସଭେ ଧରିକିରି ହେନ୍ତା ହେଲ୍ପ କରବାର୍ ଲୋକ୍ ନିନ। ବାବୁ ଆମର୍ ସ୍କୁଲ୍ ଯିସି, ହେଲେ କିଏ ଜଣେ ମୋବାଇଲ୍କେ ଧରି ଧରିକିରି ପଛ୍ ପଛ୍ କେନ୍ଦ୍ରିବା କହୁନ୍। ବେଲେ ମୁଇଁ ନିଜେ ହେଲେ ଯେନ୍ ହେଲେ ମଡ଼େଇ ଦେସି ଆଉ କିନି ଭିଡ଼ିଓଟା କରୁଥିସି। ଭିଡ଼ିଓ କରବାର୍ ବି ଏତେ ସହଜ୍ କଥା ନୁହେଁ। ଆଉ ଫିର୍ ବି ମୁଇଁ ଟ୍ରାଏ କରସି କି ସବୁ ଭିଡ଼ିଓ ଦେବାର୍ ଲାଗି, ଲେକିନ୍ ହେଇ ବି ନି ପାରେ। ଯେନ୍ ଯେନ୍ ଭିଡ଼ିଓ ଦଉଛେଁ, ଆପଣମାନକେ ନିଶ୍ଚୟ ଭଲ୍ ଲାଗ୍ବା ବୋଲିକିରି ଭାବୁଛେଁ। କୁକୁରା ଗୁଟେ ଅଛେ କେନ୍ତି ଯେ କକରେ କଁ କକରେ କଁ ହଉଛେ, ଖାଲି ଭଏସ୍ରେ କରିଦଉଛେ ବେଲେ। ଆମର୍ଟା ତ ପୁରା ଗାଁ ଏ କିନି। ହଁ, ଭିଲେଜ୍ ଲାଇଫ୍, ଭିଲେଜ୍ ଭ୍ଲଗ୍, ଦେଶୀ ଯେନ୍ଟା ବି ଆପଣମାନେ ବୁଝିପାରବେ, ପୁରା ପିଓର୍ ଦେଶୀ ଏ। ତ ଆମର୍ ତ ମାଏଟ୍ ଘର୍ ଅଛେ, ପ୍ରାୟ ଲୋକ୍ ମାଏଟ୍ ଛାପି ସାରଲେନ ନୂଆଖାଇ ଲାଗି। ଆମେ ଏଇଟା ମୁଇଁ ବି ଘସା ଲିପା କରବି। ଆଉ ଏଇଟା ଖାଇ ସାରିକିରି ମୁଇଁ ଝାଡ଼ୁ କରିଦେସି, ତାର୍ ପରେ ଯାଇକିରି ଦୁଇପହର୍ ଟାଇମ୍ ଥିକେ ମୁଇଁ ଯେତେବେଲେ ଦୁଇପହରେ ଫ୍ରି ଥିସି ବେଲେ କିନି କପଡ଼ା ଗୁରାକେ ସିଲାସି, ଯେ ଯେ ସିଲେଇକେ ଦେଇଥିସନ୍। ତ ଏଇଟା ମୁଇଁ ଝାଡ଼ୁ କରି ସାରିଦେଲି, ତାର୍ ପରେ କପଡ଼ା ସିଲାବି, କପଡ଼ା ସିଲେଇ ସାରିଲେ ବାସନ୍ ମାଜସି, ବାସନ୍ ମାଜି ସାରିଲେ 4 ବଜିଆ ନାସ୍ତା, ବାବୁ ସ୍କୁଲନୁ ଆସ୍ବା ବେଲେ ତାର୍ ଲାଗି ଖାନା ନାସ୍ତା। ଭିଡ଼ିଓର ଷ୍ଟାର୍ଟିଂରେ ଦେଖିଥିବେ ନବୀନ ସରକାର କହୁଥିଲୁ, ତ ତାକେ ଦାଦା କହେସିଁ କିନି ବେଲେ ତାର୍ ନାଁ ନବୀନ ଅଢ଼ା କିନି ବେଲେ ନବୀନ ସରକାର କହେସିଁ ମୁଇଁ, ବିଝାସିଁ। ତାରପରେ ଦେଖୁଁ 4 ବଜିଆ ଫେର୍ ଦୁକାନ ଦେଖି ଦେଖି ଫେର୍ ଏଦି ରୁଟି ବନାସି, ବାବୁ ଦୁକାନ ଦେଖସି, ରାତି ଖାଇକିରି ଶୁଇଯିସୁଁ। ତ ଭିଲେଜ୍ ଲାଇଫ୍ କେନ୍ତା ଲାଗଲା ଭିଡ଼ିଓ ନିଶ୍ଚୟ କମେଣ୍ଟ କରବେ।